ସକାଲ ସକାଲ ଉଠିକରି ଗୋଟେ ବାଇଗନ ତଲବାକେ ଗଲି, ଜୁଇ ନାଇକିନି ମସ୍ତ ରଗରଗା ହେଇଗଲା ସେ। ଏବେ ନାଇକି ଗୋଟେ ବାଇଗନକେ ଚଟନି କରିକି ଖାଇ ଦେଖିବି, ପୋଡ଼ା ପୋଡ଼ି କରି ରେଡି କରି ଦେଖିବି। ଦେଖା ମୋର୍ ସାଙ୍ଗସାଥି ମନ, ତମେ ନାଇକି ଏ ଭିଡିଓକେ ବାଇଗନ ପୋଡ଼ା ଚଟନି, ଦେଶିଆ ଲୋକର ଚଟନି ବନେଇକି ଖାଇବା କାଜେ ବୋଲେ ନାଇକି ଭିଡିଓକେ ଗୋଟେ ସବସ୍କ୍ରାଇବ କରିଦିଆସ୍, ଲାଇକ୍ ଗୋଟେ କରିଦିଆସ୍, ଆରେ କମେଣ୍ଟ ମିଶା କରା। ଏବେ ଦେଖୁ ତାର ମଶାଗତ କେନ୍ତା କରଲେ ମଶାଗତରଟା ମିଲସି। ଏଟା ଦେଖୁ ଦେଖୁ ଆରି ଗୋଟେ ଗାଛଟା, ହଁ, ବାହାରଲା, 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 ବାହାରଲା। ହଁ, ଏବେ ଦେଖା। ଏବେ ନାଇକି ଚଟନି ଆରମ୍ଭ ହେସି, ଚଟନି। ଚଟନି ଖାଇବା କାଜେ ଆମକେ ବେଶୀ ଇଚ୍ଛା ଲାଗଲା। ଏଟା କାଜେ ଚଟନି ତିଆର କରଲି ଅଛି। ମାରନ୍ ଭାଇମନ, ମାରନ୍। ବାଇଗନ ଚଟନି ଖାଇବା କାଜେ ବୋଲେ ମୋକେ ଏମିତି ସରଲା କି। ଦେଖା ଏବେ ନାଇକି ନୁନ୍, ହଳଦୀ, ମରିଚ, ମସଲା ମସଲି ଯେନ୍ଟା ରେଲ୍ ନାଇକି ଏଟା ପକାଇ ଦେଲିନି। ଆର୍ ନୁନ୍ କି ନୁନ୍ ନାଇଁ ଦେଖି ବୋଲିକରି ନାଇକି ଆରି ଗୋଟେ ଚାମଚ ଲଗାଇଦେଲି। ଏବେ ଘାଟ ଘୁଟ କରି ଦେବାର ଅଛି। ହଁ, ଏବର୍ ମିକ୍ସଚର ରେଡି। ଆର୍ ନାନୀ ଲାଗଲା, ଏଟା ଖାଇଲାନି। କେନ୍ତା ଲାଗୁଛେ ବାନୁ? ବଢ଼ିଆ ସ୍ୱାଦ।